ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଇଟା ହଉଛେ ଆମର୍ ଚେରାଡ଼ି ୱାଟରର 2 ନମ୍ବର ନଲ୍ ଏ। ଇଟା ହରିହର ନଗର, ସୁନାପାଲି, ପୋଷ୍ଟ ଦିଗସିରା, ଡୁଙ୍ଗରିପାଲି, ସୁବର୍ଣ୍ଣପୁର ଜିଲ୍ଲାର ଇଟା ଦୃଶ୍ୟ, ଯେନ୍ଟା କି ହରିହର ନଗରର ଇଟା ଗାଁରଟା ଇଟା। ଆମର୍ ଇଠାନେ ଯେନ୍ କେଚଡ଼ା ଯେନ୍ ଇଟା ପକଉଛନ୍ ଯେନ୍ କର୍ଣ୍ଣାଲୀ, ଇ ଚାଷୀମାନେ ଯେନ୍ ତଲର୍ ଚାଷୀ ବହୁତ ହଇରାଣ ହଉଛନ୍ ଇଟା, ଆର୍ ବହୁତ ତକଲିଫ ପାଉଛନ୍ ଇମାନେ। ମାନେ ଇଟା ଇ ନଲ୍ ଯଦି ଏତେ ଇମାନେ ଯଦି କେଚଡ଼ା ଫେଚଡ଼ା ଯଦି ଇଟା ପକାବେ ବେଲେ, ଇଆଡ଼ର୍ ଚାଷୀ ତାର୍ ମାନେ ଜୀବନ ଯିବା ହିଁ ଯିବା। କେତେ କରବା ସଫା ଡେଲି ରେଗୁଲାର? ହେଥିର୍ ଲାଗି ଆମେ ରିକ୍ୱେଷ୍ଟ କରୁଛୁଁ, ଇଏ ତୁମେମାନେ ଟିକେ ଲୁକ୍କୁ ବି ଚିନ୍ତା କର, ଲୁକର୍ ବି ଭଲ୍ ଚିନ୍ତା କର। ନିଜେ ଭଲ୍ ଥିଲେ ଖାଲି ହେଇଯିବା କେଁ? ଦୁନିଆର ଚିନ୍ତା ଟିକେ ବି କର ଲୋକମାନେ। ନାଇଁ କେଁ ଆଜ୍ଞା? ହେଥିର୍ ଲାଗି ଆମେ ଇଟା ପୁରା ଦେଖା ହଉଛେ, ଇଟା ଲାଇଭ୍ ସ୍ପଟ୍ ତାର୍ ପୁରା ଯେନ୍ ଜାଗାରେ କେଚଡ଼ା ଫେଚଡ଼ା ଯେନ୍ ପକଉଛନ୍ କେଁ, ଇମାନେ ନାଇଁ ମାନବାର୍ ଇଟା। ଆର୍ ଆମେ ଆର୍ ସ୍ୱଚ୍ଛ ଭାରତ ମିଶନ ଆମେ କେନ୍ତା କରି କରମୁ ଇଟା? ଏନ୍ତା କରି ହେଲେ ତ ଚାଷୀ ମରିଯିବା, ଆର୍ ନାଇଁ ବାଞ୍ଚେ ଇଟା। ଆମର୍ ଇଟା ଚେରାଡ଼ି ୱାଟରର 2 ନମ୍ବର କର୍ଣ୍ଣାଲୀ, ଇମାନେ ନାଇଁ ମାନବାର୍, ସବୁବେଲେ କେଚଡ଼ା ଫେଚଡ଼ା ପକଉଛନ୍। ଇତାକର୍ ଲାଗି କଠୋର କାର୍ଯ୍ୟାନୁଷ୍ଠାନ ହଉ। ତାର୍ ମାନେ ମୁଇଁ ସରକାରକେ, ଆମର୍ ଇ BJP ସରକାରକେ ମୁଇଁ ଅନୁରୋଧ କରୁଛେଁ, ଇଏ ଏନ୍ତା ଲୋକମାନଙ୍କୁ ପୁରା ଦଣ୍ଡ ଦିଆଯାଉ ପୁରା। ଇଟା କେଚଡ଼ା ମାନେ ଇଟା ଦେଖି ପାରୁଥିବେ, ଲାଇଭ୍ ସ୍ପଟ୍ ଇଟା। ଆର୍ ସ୍ୱଚ୍ଛ ଭାରତ ମିଶନ ହେବା ମାନେ ହେବା, ଗ୍ୟାରେଣ୍ଟି ହେବା, 100% ହେ। କାଣା ଆଜ୍ଞା କହେବେ କେଁ, ଆପଣ କେନ୍ତା ତକଲିଫ ପାଉଛନ୍ ଇଟା? ହଏ, ହଏ, ଇଟା ଆମେ ଚାଷୀ ଆଉ ଇ କର୍ଣ୍ଣାଲୀର୍। ହଁ। ଆର୍ ଇଟା କର୍ଣ୍ଣାଲୀ ମେତାର ଦିଶେ, ଇଟା ସବୁ ଆବର୍ଜନା ମେତାର ଦିଶେ, ଡ୍ରେନ୍ ନାଲି ମେତାର ଦିଶେ। କର୍ଣ୍ଣାଲୀ ତ ନୁହେଁ, ସେ ଡ୍ରେନ୍ ନାଲି ଏ ଇଟା। ଡ୍ରେନ୍ ନାଲି ଏ ଇଟା? ହଁ, ଡ୍ରେନ୍ ନାଲି ବନେଇ ନେଲେନ ତାର୍ ମାନେ। ଆଜ୍ଞା କହୁଛନ୍ ଯେ ଇଟା କର୍ଣ୍ଣାଲୀ ନେ, ସେ ଡ୍ରେନ୍ ନାଲି ଏ ବୋଲିକରି। ହେଥିର୍ ଲାଗି ଆମେ ରିକ୍ୱେଷ୍ଟ କରୁଛୁଁ ଯେ ତୁମେ ମାନେ ପକାପୁକି ନେ କରି କରି ଟିକେ ଲୋକର୍ କଥା ବି ଚିନ୍ତା କର, ଆର୍ ନିଜର୍ ସ୍ୱାର୍ଥ ନେ ଦେଖ ସବୁବେଲେ। ଆର୍ ଇଥିରୁ ଆର୍ କାହିଁ ଗଲା? ଆର୍ କେ ଘର୍ ବନେଇ ନେଲେନ ଲୁକେ, କର୍ଣ୍ଣାଲୀର୍ ଆର୍ କେ ସବୁ। ତାର୍ ମାନେ ଇଥିରୁ ଆର୍ କେ ବି ଘର୍ ବନେଇ ସାରିଲେନ ଅଲରେଡ଼ି। ତାର୍ ମାନେ ଆମର୍ ଯେନ୍ ଚାଷୀମାନେ ଯେନ୍ ପାଏନ୍ ଧରୁଛନ୍, ତାହାକୁ ଚାଲବାର୍ ଲାଗି ବି କର୍ଣ୍ଣାଲୀର୍ ଇଆଡ଼େ ସିଆଡ଼େ ଆର୍ ନେନ। ସେ କାଦୋ ଭିତରେ ଚାଲିକରି ଆଉଛନ୍, ଯେନ୍ଟା କି କାଁଚ୍ ଫାଁଚ୍ ପଡ଼ିଛେ, କେଚଡ଼ା ଫେଚଡ଼ା ଇଟା। ଦେଖି ପାରୁଥିବେ ଲାଇଭ୍ ସ୍ପଟ୍ ଇଟା। ଆର୍ ମୁଇଁ ଆମର୍ ଡୁଙ୍ଗରିପାଲି ପୁଲିସ୍ ଷ୍ଟେସନ୍କେ ବି ରିକ୍ୱେଷ୍ଟ ଅନୁରୋଧ କରୁଛେଁ ଯେ ଆମେ ଯେତେବେଲେ କମ୍ପ୍ଲେନ୍ ଦଉଛୁଁ, ଇଟାକର୍ ଲାଗି ପୁରା କଠୋର କାର୍ଯ୍ୟାନୁଷ୍ଠାନ ହଉ, ଇଟା ମୁଇଁ ରିକ୍ୱେଷ୍ଟ କରୁଛେଁ ଡୁଙ୍ଗରିପାଲି ଥାନାକେ ବି। ଇଟା ଦେଖି ପାରୁଥିବେ ଇନୁ ଇଟା ଦୃଶ୍ୟ ଇଟା। ଜୟ ମା ରାମଚଣ୍ଡୀ, ଜୟ ମା ସମଲେଶ୍ୱରୀ। ଏତେ କହିକିରି ରଖୁଛୁଁ ଇଟା ନ, ଆର୍ କେତେ ତାକୁ କହେବ? ଇମାନେ ହଉଛନ୍ ସେଟା ନଲା, ନଲା। ଲେଞ୍ଜକେ ତାର୍ ମାନେ ଯେତେବେଲେ ନଲା ତୁ ଭରଲେ ଘାଏ ଛାଟ୍ ହେସି। କୁକୁର୍ ଲେଞ୍ଜ ଯେନ୍ଟା, କୁକୁର୍ ଲେଞ୍ଜ ବୋଲଛନ୍ ଆଜ୍ଞା ବି। ଆର୍ ଇତାକର୍ ଲେଞ୍ଜ ଛାଟ୍ ନାଇଁ ହେବାର୍, ଯେତେ ଇଟା କଲେ ବିଲ। ଜୟ ଶିବ ଶମ୍ଭୁ, ଜୟ ମା ଆଦିଶକ୍ତି। Good bye.